ବିହା ସାମାନ ନେଇ ଦଉଥିସୁଁ ଆର୍ ଆମର୍ ଗାଡ଼ି ଖରାପ ହେଇଯାସି ଅଧା ବାଟେ। ହେଲୋ ଦୋସ୍ତୋ, ଜୁହାର, ଜୟ ମା ମାଣିକେଶ୍ୱରୀ, welcome back to my new mini vlog। ଆଉ ବିହା ସାମାନ ନେଇ ଦେବାର ଲାଗି ଗାଡ଼ି ନେ ସବୁ ସାମାନ ପତର ଲଦି ଲୁଦା ସାରଲୁନା, ଆଉ ଗୁଟେ ଗାଡ଼ି ନେ ସବୁ ସାମାନ ପତର ଲଦି ସାରଲା, ଆଉ ଗୁଟେ ଗାଡ଼ି ନେ ବି ଲଦି ଲୁଦା ସାରଲୁନା। ଆଉ ବିହା ହେଲେ ଯେ ବିହା ନେ ମୁଇଁ ନେଇଥି, ଅଲଗା ଗାଁ ବିହା ଘର ଯାଇଥିଲି। ତ ଦେଖ, ଇଆଡ଼େ ବୋଲେରୋ ନ ନାନୀ ଲୋକ ମାନେ ଯାଉଛନ୍, ଆରୁ ଆମେ ପିକଅପ୍ ନେ ପଛବାଟ ବସଲୁ, ଆର୍ ଆମେ ସବୁ ଲୋକ ଯାଉଛୁଁ। ଅନି ବାବା, ଭୋଲେ, ଓମ୍, ଆଉ ତାତା, ଆଉ କିଏ କିଏ ବସିଛନ୍ ଅଧା ଲୋକ। ତ ସିଧା ଆମେ ଦେଭୋଗ ପାର ହେଇ ସାରଲା ପରେ ଆଉ ଗୁଟେ ଗାଁ ପଡ଼ସି, କେନ୍ ଗାଁ, ହେ ଗାଁ ନୁ ପାର ହେଇ ସାରଲା ପରେ ମଜା ମସ୍ତି ନେ ଦେଖସୁଁ ଯେ ଆମର୍ ଗାଡ଼ି ଏକା ଆଗ ଚକା ଖରାପ ହେଇଯାଇଛେ ନା। ଆଗ ଚକା ନେ କେନ୍ତା ଦେଖ ଧୂଆଁ ବାହାରୁଛେ, ପୁରା କୁମକୁମି ଯାଇକରି ପୁରା କୁହଲା ବାହାରି ଆସୁଛେ। ତ ଗାଡ଼ି ଖରାପ ହେଇଗଲା ଯେ ଦେଖ ସବୁ ଲାଗି ଲୁଗି ଠିଆ ଉଠିଛୁଁ। ଆଉ ଦେଖ ଏବେ ମେକାନିକ ମାନେ ବି ଆସିଗଲେନ ବନାବା ଲାଗି, ସେମାନେ ବି ଡ୍ରାଇଭର ନା ହୋ। ଆଉ ଇନ ଅଧା ଘଣ୍ଟା ପୁରା ଘାଟି ଘୁଟା ହେଇ ସାରଲା ପରେ ଆମର ଗାଡ଼ି ରେଡି ରୁଡା ହେଇ ସାରଲା। ରେଡି ହେଇ ସାରଲା ପରେ ଆମର ବବଲୁ ଭାଇ ଦେଖ ବୋତଲ ଗୁଟେ ଧରଲା ଆର୍ ମନ୍ଦୁଆ ମୁଇଁ ବୋଲୁଛନ୍। ତ ଗାଡ଼ି ନେ ବସିକରି ଆମେ ସିଧା ପଲେଇ ଆଇଲୁ ତେତେଲ ଖୁଟି। ତେତେଲ ଖୁଟି ନେ ଆମେ ସାମାନ ଛାଡ଼ବାର ଥିଲା, କେନ୍ତା ଆମର ଗାଁ ନାନୀକେ ଦେଇଛନ୍ ଯାଇଥିନେ। ଅଧା ଲୋକ ତ ଆଗଲି ଆସିଥିସନ୍ ନା, ପଛେ ମାନେ ଆମେ ମାନେ ଆସୁ, ତ ଆମେ ଖାନା ଖାଇବା ଲାଗି ଆଗଲି ଧରି ନସନ୍ ଆମକେ। ତ ଆମେ ଖୁବ୍ ଲେଟ୍ ନେ ଯାସୁ ବେଲେ କେନ୍ତା ଭୁଜି ଭୁଜା ସରି ଯାଇଥିସନ୍, ଆମର ଲାଗି ଏକ୍ସଟ୍ରା ରଖି ଦେଇଥିସନ୍, କେନ୍ତା ଆମେ 4 ବଜେ ଖେରସୁ ଯେ। ଆମେ ଭୁଜି ଭୁଜା ଖେଇକରି ଦେଖ ପଲେଇ ଆସିଛୁ ତେତେଲ ଖୁଟି, ତମେ ଠକୁଛ ବୋଲଛ ବେଲେ। ଆଉ ଖାନା ଖେଇକରି ଗୁଟେ ଗାଡ଼ି ସାମାନ ପତରକେ ସବକେ ଆମେ ଉତରି ଉତରା ଦେସୁ, ତ ଆଉ ଗୁଟେ ଗାଡ଼ି ଲଗେଇ ପକାସୁ କେନ୍ତା ସାମାନ ଉତରାବା ଲାଗି। ତ ଦୁଇଟା ଗାଡ଼ି ନା ସାମାନ ଆସିଛି, ତ ଏନା ଉତରାବାଟା ଷ୍ଟାର୍ଟ କରିଦେଲା ନା। ଦେଖ, ଉତରି ଉତରା ସାରଲା ବେଲେ ଦେଖ ତାକର ଘରେ ନେଇକରି ସବକେ ପୁନି ପୁନା ଦେସୁ ଯେତେ ସାମାନ ପତର ଆନିଥିସୁ ଯେ। ତ ସାମାନ ପତର ସବୁ ଉତରେଇ ଦେଇକରି ଆର୍ ସିଧା ବାହାରି ଯାସୁ କେନ୍ତା ଆମର ଛାତ ଉପରକେ ଟିକେ। ତ ଏନ ସବୁ ଲୋକ ଆସିକରି ଠିଆ ଠି ଉଠିଥିସୁ, ତ ବାଟେ ଦେଖ ଆସିକରି ଦେଖସି ଯେ ଏନେ ମିଟିଂ ଫିଟିଂ ବି କରୁଥିସନ୍, ମୁଇଁ ବି ନି ଜାନବାର ନା ଯେ ଏନେ ମିଟିଂ ଫିଟିଂ ହଉଛେ ବୋଲିକରି। ତ ଇଟା କନ୍ୟା ହାରି ଘର ବର ପିଲା ଘରକେ ସାମାନ ପତର ସୁମି ଦଉଛନ୍ ଯେ ଇଟା ସମାଜର ଲୋକମାନେ କଥାବାର୍ତ୍ତା ହଉଛନ୍ ସବୁ ଲୋକ। ତ ଆମେ ଆଏବା ଗେଲେ ରାତ ହେଇଯାଏସି।